ଦେଖଲ, ଇହାଦେ ଦିଶୁଛେ ଦେଖ। ଦେଖ, କେତେ ଜୋରସୋର ସେ ଚାଲିଛେ ଖୋଲର କାମ। ଖୁସ୍ ଲାଗୁଛେ ତ? प्रश्न का बता, टेस्ट କରିଦେଇଥି। ଏଟା କେନ୍ ଲଟକିଥିଲା, କେନ୍ ମାରି ଜିଥିଲ କେଁ? ନାଇଁ, ନାଇଁ। ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଫେର୍ ଥରେ ୱେଲକମ୍ କରୁଛେଁ ମୋର ଆଉ ଗୁଟେ ନ୍ୟୁ ଭ୍ଲଗ୍‌କେ। ଆଉ ଏବେ ଦେଖ, ଆମେ ଇଭିନିଂ ଟାଇମ୍‌ରେ ଆମର୍ ଛକ୍‌ରେ ଅଛୁଁ। ଆରୁ ଦେଖ, ଟାଇମ୍ ହେଲା ନା 5 ବାଜିକିରି 20 ମିନିଟ୍। ଆରୁ ଆମେ ଗୁଟେ ଜାଗାକେ ବାହାରିଛୁଁ। ଆଉ କେନ୍ ଜାଗାକେ ବାହାରିଛୁ, ସେଟା ଆମର୍ କାନ୍ଥ ବାବାଟା କହବେ। ପହଲା ତ ସମସ୍ତଙ୍କୁ ଜୁହାର, ଆଉ ସମସ୍ତେ ଭଲ୍ ଥିବେ, ଆର୍ ମୁଇଁ ବି ଭଗବାନଙ୍କ ଆଶୀର୍ବାଦରୁ ଭଲ୍ ଅଛେଁ। ତ ଆମେ ଇଟା ସନ୍ଧ୍ୟାରେ ବାହାରି ପଡ଼ିଛୁ ଯେନ୍ ସିନାପାଲି। ସିନାପାଲିରେ ଫିର୍ ବି ବହୁତ ଦିନ ଧରି, 5-6 ଦିନ ଭିତରେ ମୁଇଁ ଗୁଟେ ଉମେଶ ଦାଦାକେ କଲ୍ କରିଥିଲି। ତ ସେମାନେ ବଏଲେ ଯେ ହେ 8-9 ତାରିଖ ଦିନ ମୁଇଁ ମୁର୍ଦୁଙ୍ଗଟା ହେଲେ ମୁଇଁ ଫୋନ୍ କରବି ତମକେ ଭାଇ, ତ ଆଣି ଆବ ବୋଲିଥିଲେ। ତ ସକାଲେ ମାନେ ସେ ଦାଦା ଫୋନ୍ କରିଥିଲେ, ତ ତମର ମୁର୍ଦୁଙ୍ଗଟା ହେଇଛେ, ଆଣି ଆସ ବୋଲିକରି। ତ ସକାଲେ କାମ୍ ରହିଯାଇଥିଲା, ତ ସେଥିଲାଗି ସକାଲେ ଯାଇ ନାଇଁ ପାରୁ, ତ ସନ୍ଧ୍ୟାରେ ଇଟା ବାହାରି ପଡ଼ିଛୁ ସେ ମୃଦଙ୍ଗ ଆନି ଯିବାର୍ ଲାଗି। ଆଉ ଆକ୍ଚୁଆଲି ମୃଦଙ୍ଗ ଆନବା ସାଙ୍ଗେ ସାଙ୍ଗେ, ନୂଆ ଖୋଲ ଆନବା ସାଙ୍ଗେ ସାଙ୍ଗେ ଆମେ ଧୋତି ଗେଞ୍ଜି ବି ନୂଆଟା ଆନମୁ। ଆଉ ଆମେ ଦୁଇ ଲୋକ୍ ଏବେ ଆମର୍ ଗାଁର ଛକ୍‌ରେ ଅଛୁଁ। ଆରୁ ଯୁଗଲ ବବା ବି ଯିବେ, ଯେନ୍‌କି ସେମାନେ ଅଛନ୍ କୋମନାରେ, ଆଉ ସେମାନେ ଆକ୍ଚୁଆଲି କେନ୍ ଛକ୍‌ନୁ? ଉଲଭା ଛକ୍‌ରେ ଅଛନ୍। ଉଲଭା ଛକ୍ ତକ୍ ଆସିଛେଁ ବୋଲଛନ୍, ତ ତାକର୍ ନିକେ ଯିକରି ଦେଖାମା ଚାଲ। ଆରୁ ସନ୍ଧ୍ୟା ତ 5:30 ହେଲାନ, 5:30ରେ ଆମେ ବାହାରୁଛେ ଇନୁ, ଆର୍ କେତେ ଟାଇମ୍ ଲାଗ୍‌ବା ସିନାପାଲିକେ ଯିବାରଟା? ଆରୁ ସିନାପାଲି ତ ଆମର୍ ଗାଁ ପାଖାପାଖି 65। 65। 65 କିଲୋମିଟର, 65-66 ହେସି। ତ ସେନ୍‌କେ ଯିକରି ଦେଖାମା, ମୃଦଙ୍ଗ ସେ ଆମର୍ ଉମେଶ ଦାଦା ନିକେ, କେନ୍ ଖୋଲ ଆନବା ଯେ କାନ୍ଥ। ଆରୁ ଯେନ୍ ଧୋତି ଗେଞ୍ଜି ଆନମା ସେନ ବି ଦେଖାମା। ତ ଚାଲ ଆଗକେ ଲାଗି ରହ, ଯୁଗଲ ବାବା ନିକେ ଯିମା ଏବେ ଆମେ। ଆମେ ପଲେଇ ଆସିଲୁ ଆମର୍ ଯୁଗଲ ବାବା ନିକେ। ଆର୍ ଯୁଗଲ ବାବା, ଖୁବ୍ ଦିନ ଦେଖୁଛେ ତମକେ ଯେ ମିସ୍ ଲାଗୁଥିଲା। କେନ୍ଟା ଗୋଟେ ଗୁଡ଼ା କେନ୍ କରୁଛେ, ଦେଖା ତ ମୁଣ୍ଡ ଉପରେ। ଏଟା କେନ୍ ଲଟକିଥିଲା, କେନ୍ ମାରି ଜିଥିଲ କେଁ? ନାଇଁ, ନାଇଁ, ଲିଫ୍ଟ ମାଗି ମାଗି ଆସছে ନା, ଖାଲି ହାତ ଚିପି। ଓହୋ, ହେନ୍ତି ହେ। ତ ଖନେ ତ 3 କିଲୋମିଟର ତ। ତାପରେ ଆମେ ଆସଲୁ ଏଇ ଲଗେ। ହଇରାଣ କରିଦେଛ ତମକେ ଚାଲି ଚାଲି କରି। ଏଟା ଢୋଡୁଛେ, ଢୋଡୁ ପିଲାଟା ହେ। ଆମକେ ଇଟା ଲାଗି ଏତ୍କି ଲେଟ୍ ହଉଛେ ଏଟା ଦେଖ। ହେ କି ନି? ହେନ୍ତି ତ ରହିଯାଉଛି କି ନି? ସବକର୍। ଆମର ବି କାମ ଥିଲା, ତାର ବି କାମ ଥିଲା। ତ ଏବେ ଆମେ ବାହାରୁଛୁ, 5:30, 5 ବାଜିକରି 32 ମିନିଟ୍ ହେଲାନା ଦେଖ। ଆର୍ 5 ବାଜିକରି 32 ମିନିଟ୍ ହେଲାନା, ଏବେ ଯାଉଛୁ ଆମେ ସିନାପାଲି। 10-12 କିଲୋମିଟର ଆସ୍ଲା ପରେ ସୂର୍ଯ୍ୟ ଦେବତା ହେଇଗଲେ ନା ଅସ୍ତ। ଆର୍ ଆମର୍ ବବା ପୁରା ମୋବାଇଲ ଥି ଜୋରସୋର ଭିଡ଼ିଛନ୍, ଏଇଟା ଦେଖୁଛ ତ? ବିଟ୍ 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 କଲିଆ ଦିଶୁଛି ରେ ତୁଇ। ହେଁ। ଆର୍ ଅଛେ ଇନୁ, 40 କିଲୋମିଟର ଅଛେ, ତାହେଲେ ପାଖାପାଖି 1 ଘଣ୍ଟା ଲାଗ୍‌ବା ଆମକେ। ତ ଫାଇନାଲି ଥଣ୍ଡା ଥି ଥୁରଥୁର ଦିଲ୍ ଆମେ ପଲେଇ ଆସିଛୁଁ ସିନାପାଲିକେ। ଆରୁ ସିନାପାଲିର ଘର୍ ଗୁଟିକେ ଆସିଛୁଁ। ଘର୍ ଗୁଟିକେ ଆସିଛୁଁ। ଆରୁ ସେ ଦୁଇଟା ଭିତରକେ ଗଲେ ନା ସମି। କିଚେନ୍ ରୁମ୍ ଅଛେ ଏଇଟା। କାହାକର୍ ଘର୍ ଯେ ମୁଇଁ ବି ନି ଜାନେ। କାହା ଘରକେ ପଲେଇ ଆସିଛୁ ରେ? ଯା, କାହା ଘର୍ ଗୁଟେ ତ ପଲେଇ ଆସିଛୁ। ହେ? ମୁଇଁ ବି ନି ଜାନବା। ନି ଜାନୁ। ଦେଖ ସେ, ଦେଖ, ସ୍ମାଇଲ୍ ଟି ପୁରା ଫିଦା ହେ ଆମର୍ ଦାଦା ଘର୍। ତୁମେ ହସରେ ରାତି ରୁମ୍ ଲାଇଟ୍ ବୁଲେ ଜଲସି। ହେ କି ନି, ସେ ଜନୁକିଆ ଭଳିଆ, ହେ କି ନି? ଖାନା ଖାଇସ। ହଁ, ଜାନଲି, ଜାନଲି। ଏଇଟା ହଉଛନ୍ ଆମର୍ ଦାଦା, ଯେନ୍ କି ଆମର୍ ଗାଁର ଏଖା। ଆର୍ ପିଲା ତ ମରବୁ ତି ମରବୁ, ଜଲଦି ମରବୁ, ଖୁବ୍ ଦିନ ନାଇଁ ଜି। ହଁ, ଯେନ୍ କି ସିନାପାଲିରେ ଜବ୍ କରସନ୍, ଇନ ରହେସନ୍। ଥଣ୍ଡା ଲାଗୁଛେ କେଁ? ଶୀତ କରୁଛେ। ଶୀତ କରୁଛେ, ଥଣ୍ଡା ନାଇଁ ଲାଗବାର୍ କି ନି? ଶୀତ କରୁଛେ, ଥଣ୍ଡା ଲାଗୁଛେ। ହଁ। ତ ରାତି ଆମେ 7 ବଜେ ଆଡ଼େ ସିନାପାଲିକେ ପହଞ୍ଚିନୁ, ଆରୁ ଇନ ଶୁଇଥିନୁ ଆମର୍ ଦାଦା ପାଖେ, ପରମାଦା ପାଖେ। ଆରୁ ଯଦି ସିନାପାଲି ତ ନାଇଁ ଆସିଥିତୁ ସନ୍ଧ୍ୟା ବେଲେ, କେଁ ଯେ ବେଲେ କିନି ଆମର୍ ସିନାପାଲିରେ ଯେହେତୁ ପରମାଦା ରହୁଛନ୍ ବୋଲିକିରି ଆମେ ଜାନିଛୁଁ, ହେଥିର୍ ଲାଗି ଆସ୍ଲୁ, ଇନ ଆଜି ରହିଲୁ। ଆରୁ ଏଛେନ୍ ଆମର୍ କାମ୍ ଯେନ୍ଟା ଅଛି, ଖୋଲ୍ ଗୁଟେ ନେବାର୍ ଅଛି ଆର୍ ଧୁତି ଗେଞ୍ଜି, ସେଟା ଯିକିରି ବାଛମା। ଯଦି ବି କାଲି ନାଇଁ ଆସିଥିତୁ ବୋଲେ ଇହାଦେ 8-9 ବଜେ ଆଡ଼େ ଆମେ ଘରନୁ ବାହାରିଥିତୁ, 12 ବଜାକେ ସିନାପାଲିକେ ପହଞ୍ଚିଥିତୁ, ନାଇଁ ହେଲେ ବି 11 ବଜେ ଧର, 11 ବଜେ ପହଞ୍ଚିଥିତୁ, ଫେର୍ ଆମର୍ କାନ୍ 2-3 ଘଣ୍ଟା ଲାଗିଥିତା, ହେନ୍ତି କରି ବେଲ୍ ବସି ଦେଇଥିତା। ତ ହେଥିର୍ ଲାଗି କାଲି ଆମେ ସନ୍ଧ୍ୟାରେ ପଲେଇ ଆସ୍ଲୁ। ସକାଲ ସକାଲ ଆମର୍ କାମ୍ କର୍ମୁ ତ 10, 11, 12 ବଜେ ତକ୍ ଆମର୍ କାମ୍ ସରିଯିବା। ଆର୍ ଘରକେ ଆମେ 12, 2-3 ବଜେ ଆଡ଼େ ଆମେ ଘର୍ ପହଞ୍ଚିଯିମୁ। ତ ଚାଲ ଦେଖମା ସେନ୍କେ ଯିକରି। ଏବେ ସବୁ ଲୋକ୍ ଇଟା ଆମର୍ ବବାକେ ଦେଖ। ଗୁଡ୍ ମର୍ଣ୍ଣିଂ। ସିଙ୍ଗଡ଼ା ଖୁଆଇ ବୋଲଛେ, ନି ଖୁଆଲା। ଏବେ ଦେଖୁଛେ ଆସଲା ବୁଦ୍ଧି। ତମେ କେନି ଜାନ ବବା? ହଁ, ତ ଚାଲ ସେନ୍କେ ଯିକରି ଦେଖମା, କେନ୍ତା କେନ୍ତା ଧୁତି ଗେଞ୍ଜି ନେମା ଯେ ବାଛମା। ଆର୍ ଆମର୍ ଦାଦାକେ ଦେଖ, କେନ୍ତା ଭଦ୍ର ବ୍ୟକ୍ତି, ପୁରା ହିରୋ ଭଳିଆ ହ୍ୟାଣ୍ଡସମ୍, ସେନା ପତ୍ର ମାଖି କରି ପୁରା। ଗୋଟେ ଭଦ୍ର ପିଲା ହେ। ଭଦ୍ର ପିଲା। ତାପରେ ଆମେ ସିଧା ପଲେଇ ଆସ୍ଲୁ ଏଟା ଦେଖ, ସାନ ବଡ଼ କଲର୍ ଦୁକାନକେ। ଇନ ଧୋତି ଗେଞ୍ଜି ବାଛମା। ତ ଚାଲ ଭିତରକେ ଯାଇକରି ଦେଖମା କେନ୍ତା କେନ୍ତା ଧୋତି ଗେଞ୍ଜି ଅଛେ, କେତେ କେତେ ପ୍ରକାର ଷ୍ଟାଇଲ୍ ମାନେ ଅଛେ, ଆର୍ କେନ୍ କଲର୍ଟା ନେମା ଯେ ସେଟା ଆମର ଯୁଗଲ ବାବା ଡିସାଇଡ୍ କରିକରି ଘରନୁ ଆସିଛନ୍ ନି ବାବା। ତ ହେଥିର୍ ଲାଗି ତ ଆମର ପରମା ଦାକେ ବି ସାଙ୍ଗେ ଆନିକରି ଆସିଛେ। ଭଲ୍ ଲାଗୁଛେ ତ? ପୁରା। ଖୁସ୍ ଲାଗୁଛେ ତ? ପ୍ରଶ୍ନ କର, ଟେଷ୍ଟ କରିଦେତି। ଓହୋ, ତ ଦେଖମା ଚାଲ। ସାନ ବଡ଼ କଲର୍ ଦୁକାନରେ ଏବେ ଆମେ ଆମର ଧୋତି ଗେଞ୍ଜିଟା କଲର୍ ଡିଜାଇନଟା ବାଛି ପକାନୁ। ଆର୍ ଦାଦା ଏଟା ଖୁଲୁଛନ୍, କଲର୍ କରବାର୍ ଲାଗି। ଏବେ କେନ୍ତା କଲର୍ ବାଛିଛୁଁ ଯେ ସେଟା ଲାଷ୍ଟକେ ଦେଖାମା ନେକେ କେନ୍ତା ଦିଶବା ଯେ ଡିଜାଇନଟା, ହେ କି ନି ବାବା? ଭଲ୍ ଦିଶବା କି ନାଇଁ ଯେ ଟିକେ କମେଣ୍ଟ କହେବ। ତାପରେ ଆମେ ପଲେଇ ଆସିଛୁଁ ଏବେ ଏଟା ମୃଦଙ୍ଗ କାରିଗର ଉମେଶ ଦାଦାଙ୍କର ଦୁକାନକେ ନିଛେ, ଯେନ କି ନୂଆ ଖୋଲ ଅଛେ ଆର୍ ପୁରୁଣା ଖୋଲ ମାନେ ବି ରିପେୟାର କରୁଛନ୍। ଦେଖ, ଆର୍ କାନ୍ଥା ବାବୁ ଇନ ଖୋଲଟା ବାଛୁଛେ, ନୂଆ ଖୋଲ ଗୁଟେ। ଆଉ ଏଟା ସାମନେ ଅଛେ ସେ କଲର୍ ଦୁକାନ, ଯେନ୍ଟା ଗେଞ୍ଜି ଧୋତି ଦୁକାନ, ସାନ ବଡ଼ କଲର୍ ଦୁକାନ। ଆଉ ସାମନେ ହିଁ ଅଛେ ଏଟା ଖୋଲ ଦୁକାନ। ମୂଲ୍ ମୂଲା ବାହାରବା କାଏଁ, ତୁଇ ଯେନ୍ କଥା କହେସି। ସାଜୁଛନ୍ ଏଟା। ନୂଆ ଖୋଲକେ ଟ୍ରାଏଲ୍ କରୁଛେ କାନ୍ଥା ବାବୁ ଆମର ଏବେ। ଏଇଟା ଚାଲିଛେ, ବନଉଛନ୍ ନୂଆ ଖୋଲ ମାନେ ଏଟା। ଏଟା ରିପେୟାର ହେବାର୍ ଅଛି କେତେଟା। ଦେଖ, କେତେ ଜୋରସୋର ସେ ଚାଲିଛେ ଖୋଲର କାମ। ନୂଆ ଖୋଲ ବି ବନା ଚାଲିଛେ ଆର୍ ଅଧା ଖୋଲ ରିପେୟାର ବି ଚାଲିଛେ। ପୁରା ଧମାକା ହେବା ଏ ବର୍ଷ ଯେତେଟା ଖୋଲ। ଏବେ ହେଇଯାଇଛେ କାନ୍ଥ ବାବୁର ନୂଆ ଖୋଲ ରେଡି, ନୂଆ ଖୋଲଟା ରେଡି ହେଇଯାଇଛେ। ଆର୍ କେନ୍ତା ଲାଗୁଛେ ବାବା? ବହୁତ ଖୁସି ଲାଗୁଛେ ବାବୁ, ଯେ ନୂଆ ବର୍ଷରେ ନୂଆ ଖୋଲ। ନୂଆ ସିଜନ ଲାଗିନି କି ଏଟା? ତ ବାଜନା ଗୋଟେ ହେଇଯିବ। ପରେ ଭିତରକେ ପଲେଇ ଆସ୍ଲୁ ଆର୍ ଏଛନ୍ ଧୋତି ଗେଞ୍ଜିର ବିଲ୍ କରୁଛେ। କେତେ କେତେ ରେଟ୍ ଲଗା ଲାଗେ? ମୋବାଇଲ ବି ନାଇଁ ନା, ମୁଇଁ ଚେକ୍। ହଁ, ଠିକ୍। ଠିକ୍ ବେଲେ। ଦେଖ, ଯୁଗାନଟା କେନ୍ତା ମସ୍ତ ଅଛି। ଆମେ 13 ଖଣ୍ଡ ଧୋତି, 13 ଖଣ୍ଡ ଗେଞ୍ଜି। ତ ଏବେ ଆମେ ସିନାପାଲିରୁ ବାହାରି ଗନୁ, ଆଉ ନୂଆ ଖୋଲ ନଉଛୁ, ତାର୍ ସାଙ୍ଗେ ଧୋତି ଗେଞ୍ଜି ବି ଆମର ଯୁଗଲ ବାବା ଧରିଛନ୍। ତ ଆକ୍ଚୁଆଲି ଆମେ କଲର୍ କମ୍ବିନେସନ୍ କେନ୍ତା କେନ୍ତା କରିଛୁ, ସେଟା ବି ତମକେ ନାଇଁ ଦେଖା ହେଇ। ତ ଚାଲ ଘରକେ ଯାଇକରି ଦେଖାମା କେନ୍ତା କଲର୍ ଆମେ ଚୁଜ୍ କରିଛୁ, କେନ୍ତା ଡିଜାଇନ୍ କରିମା ସେ ଯେ। ତାର୍ ସାଙ୍ଗେ ଆମର କାନ୍ତା ବାବୁ ବି ତାର୍ ଖୋଲ ଅନବକ୍ସିଂ କରବା। ଏବେ ତ ଦେଖିକରି ନଉଛେ ନା, ଫିର୍ ବି ଘର୍ ନେଇ କରି ବଜାବାରଟା ଗୁଟେ ଅଲଗା ହେ, ହେନେ ଦେଖିଥିଲେ ବଜାବାରଟା ଗୁଟେ ଅଲଗା ହେ। ଏବେ ଏତ୍କି ବେଲକେ ଆମେ ଖାଲି ବାଛିଥିନୁ ଏଟା ନେମୁ ବୋଲିକରି, ଇହାଦେ ଆମେ ଯଦି ନଉଛୁ ନା ବୋଲେ ଏଟା ଆମର ଖୋଲ ଲେଖା ହେ। ତ ଚାଲ ଘରକେ ଯାଇକରି ଦେଖାମା। ଏବେ ଟାଇମ୍ ହେଲାନା 3:30, ଆରୁ 3:30 ବଜାରେ ଆମେ ପହଞ୍ଚିଛୁ ଘରକେ। କିନି ବାବା, କେନ୍ତା ହାଲିଆ ଲାଗୁଛେ ନାଇଁ ବାବା? ଖରା, ଖରା ଆରୁ ଏତ୍କି ଦିନ ଟ୍ରାଭେଲିଂ କରି କରି ହେବାରଟା। ଦେଖ, ଆମେ ଆକ୍ଚୁଆଲି କାଲି ସନ୍ଧ୍ୟାରେ ଗଲୁ, ଆରୁ ଆମକେ ବାଜିଛେ 3:30। ଯଦି ସକାଲ ସକାଲ ଯାଇଥିତୁ ବେଲେ ତ ବେଲ୍ ବସିଥିତା ନାଇଁ ବାବା? ଅନ୍ଧାରେ ନା। 6-7 ବଜେ ଘର ଆସିଥିତୁ। ହେଥିର୍ ଲାଗି ଆମେ ଜାନଲା ଭଳି ଆକ୍ଚୁଆଲି ଯେହେତୁ ଆମର ପରମା ଦା ସେନ ରହୁଥିଲେ ବୋଲିକରି ଆମେ ଆଡଭାନ୍ସ ପଲେଇ ଗଲୁ ରାତି, ଆରୁ ସକାଲ ସକାଲ ଜଲ୍ଦି ଆମରଟା ହିଁ କଲରିଂ କଲେ, କଲର୍ ଡିଜାଇନ୍ କଲେ। ତ ଦେଖାମା ଏବେ ଚାଲ, ଆମର ଯେନ୍ ଧୋତିଟା ଆମେ ଡିଜାଇନ୍ କରିଛୁ ସେ ଧୋତି ସେନ ନାଇଁ ଦେଖେଇଥି, ଇନ ଦେଖାମା ଆମର ଧୋତି ଗେଞ୍ଜିକେ। ତାପରେ ଏଟାକେ ଦେଖ, ତାର୍ ନୂଆ ଖୋଲକେ ଖୋଲଲା ସାଙ୍ଗେ ସାଙ୍ଗେ ଏକା ବଜାବାର୍ ତେ ଲାଗି ପଡ଼ଲା, ବଜେଇ ଦେଖସି କେନ୍ତା ବାଜୁଛେ ବୋଲିକରି। ଦେଖ, ଇହାଦେ ପଡ଼ିଛେ ତାହେଲେ ଏଟା ତାର୍ କଭର। କେନ୍ତା ଲାଗୁଛେ ଖୋଲ? ଖୋଲ ତ ମତେ ତ ଭଲ୍ ଲାଗୁଛେ, ହେଲେ ଲୋକକେ କେନ୍ତା ଲାଗ୍ବା ଯେ, ସେଟା ତ କହି ନି ପାରେ ନା। ହଁ, ହେଟା ତ ସତ୍ କଥା ଯେ। ତାପରେ ଆମର ବବା ଦେ ଧୋତି ଗେଞ୍ଜି ବାହାର କରିଛେ, ଦେଖମା କେନ୍ତା କେନ୍ତା ଅଛେ ଯେ। ଆଉ ଧୋତି ଦୁଇଟା ବିଟ୍ ମାରା ହେଇଛେ। ଉପରେ ଅଲଗା ସାଇଡ୍ ଅଲଗା ବିଟ୍ ମାରା ହେଇଛେ, ଆର୍ ତଲ ଆଡ଼େ ଅଲଗା ବିଟ୍ ମାରା ହେଇଛେ, ଅଲଗା ଅଲଗା ଡିଜାଇନର ବିଟ୍। ଦେଖ, ଭଲ୍ ଦେଖ ବାବା ଟିକେ। ଦେଖଲ, ଏଟା ଦିଶୁଛେ ଦେଖ। ତଲ ଆଡ଼େ ଅଲଗା ବିଟ୍ ଆରୁ ଉପର ଆଡ଼େ ଅଲଗା ବିଟ୍, ଅଲଗା ଅଲଗା ବିଟ୍ ମାରା ହେଇଛେ। ତାପରେ ଗେଞ୍ଜି ଗୁଟେ ଦେଖେଇ ଦିଅ ବାବା। ଧୋତି ତ ଏବେ ଦେଖି ସାରଲେ, ଆମର ଖାକି ଟିକେ ଦେଖେଇଦେମି। ତ ଇ ବର୍ଷ ଲାଗି ଇ ଡିଜାଇନଟା କରିଛୁଁ। ତାକର ପାଖେ ତ ଆଭେଲେବଲ୍ ନାଇଁ ଥି ଇ ଡିଜାଇନଟା, ଆମେ ନିଜେ କଷ୍ଟମାଇଜ କରି ମଗାଲା ପରେ କଲର୍ କରିଦେଲେ ସାଙ୍ଗେ ସାଙ୍ଗେ, ସେଥିର୍ ଲାଗି ଲେଟ୍ ବି ଲାଗଲା। ପ୍ରାଇସ୍‌ର ବାବଦେ ଠିକ୍ ଏକା ଥିଲା ଆମର୍ ହିସାବେ। ଆଉ କେନ୍ତା ଲାଗୁଛେ କଲର୍ କମ୍ବିନେସନ୍ ହଲଦିଆ ସାଙ୍ଗେ ଆମର୍ ମିଠୁ କଲର୍, ଟିକେ ଦେଖବେ, କମେଣ୍ଟ କରନ୍। ଆଉ ବାବା, ପ୍ରାଇସ୍ କେତେ କହିଦିଅ ନା ଟିକେ। ପ୍ରାଇସ୍ ଯୋଡ଼ା 550। ଧୋତି ଆର୍ ଗେଞ୍ଜିକେ 550 ଟଙ୍କା ନେଲେ, ଏଟା ଫିକ୍ସ ନେ ବାବା? ଫିକ୍ସଡ ନା। ଆଉ କେନ୍ତା ଲାଗଲା କଲର୍ କମ୍ବିନେସନ୍ ଯେ ଟିକେ କମେଣ୍ଟରେ କହବେ। ହଁ, ଭଲ୍ ଲାଗ୍ବା ବୋଲି ତ, ଆମକେ ତ ଭଲ୍ ଲାଗୁଛେ ବୋଲେ, ତ ତମକେ କେନ୍ତା ଲାଗବା ଟିକେ ଜଣାବେ କମେଣ୍ଟରେ। ଆଉ ଏଟା କେତେ ନେଇଥିବା ଯେ ଟିକେ କହ। ମୋର୍ ଗୋଡ଼ ନୁ ମୁଡ ତକ୍ ହେଇଯାଉଛି। ବାବା, ଏଟା ଏଥର ଟିକେ ନୂଆ ଲୁକ୍ ଗୁଟେ ବୋଲଛନ୍ କି ନି, ହେଥିର୍ ଲାଗି ଏଟା ବଡ଼, କେଟା କହେମି ଏଟା, କେଁ ବୋଲିକରି କହେମି? ଶାଢ଼ୀ। ଶାଢ଼ୀ। ହଏ। ଗାମଛା। ନାଇଁ ବାବା? ବଡ଼ ଗାମଛା ଗୁଟେ ଆନିଛନ୍ ଏଟା, ଧରବାର୍ ଲାଗି। ନାଚଲା ବେଲେ, କୀର୍ତ୍ତନ ନାଚଲା ବେଲେ ଟାଇମ୍‌ର ଲାଗି ଖାଲି। ତ ଏବେ ବି ଆମେ ଯୁଗଲ ବାବାର ଘରେ ଅଛୁ ତାଲି, ଆରୁ ଏକ୍ଚୁଆଲି ଡିସ୍କସ୍ କଲୁ ଯେ କେତେ ଖର୍ଚ୍ଚା ବର୍ଚ୍ଚା ହେଲା। କେତେ ଟଙ୍କା ଖର୍ଚ୍ଚା ବର୍ଚ୍ଚା ହେଲା ସେମାନେ ଜାନିଛନ୍, ମାଲିକ ମାନେ ବୋଲେ ତ, ମୁଇଁ ତ ଡ୍ରାଇଭର ହେ। ଏଇଟା ଆମର ଗୁରୁ, କଥାବାର୍ତ୍ତା ନୁ, ଆରୁ ନୂଆ ଖୋଲା ଆନିଛେ ଯେ ଭୋଜି ଦେମି ବୋଲଛେ। ଭୋଜି ବେଲେ ହୋ, ଚାଟ୍ ଫାଟ୍ ମଗାବା ନା, ଆର୍ କେନ୍ଟା ଭୋଜି ତାଲି ଆରୁ। ଗୁରୁ ମାନେ, ଗୁରୁ ଲୋକ୍ ମାନେ କେନ୍ଟା ନାଇଁ କେଁ ବାବା? ଶାକାହାରୀ। କି ସେଟା ବି ଠକି ଦେବା ଯେ କାଁ ଜାନସ? ହଁ, ଠକି ଦେଲେ। ଦାଇଲ ଭାତ ଜିନ୍ଦାବାଦ, ହେଲା। ଜିନ୍ଦାବାଦ। ଦାଇଲ ଭାତ ଜିନ୍ଦାବାଦ। ତ ଠିକ୍ ଅଛେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୁଟେ କରବ, ଆରୁ ଖୁବ୍ ଜଲ୍ଦି ଭେଟ୍ ପଡ଼ମା ଆର୍ ଗୁଟେ ନୂଆ ଭିଡ଼ିଓରେ, ନୂଆ ଭ୍ଲଗ୍‌ରେ।